ଝିଅ। ହଁ ମା। କାଣା ଗୋ ମୋର୍ ମା, ମୁଇଁ ପଢୁଛେଁ। ଏ ପାଠ୍ ପଢା ଛାଡ୍ ନ, ଇ ଆସବା ଲଗନେ ତୋର୍ ବିହା କରିଦେମୁ। କାଣା ଗୋ ମା, ମୋର୍ ବିହାଘର୍? ମୁଇଁ ଗୋବିନ୍ଦ ବାବୁକେ କଥା ଦେଇଛେଁ, ଆସବାର୍ ମାସେ ତାକର୍ ପୁଅ ସାଙ୍ଗେ ତୋର୍ ବିହା କରମୁ। ମତେ ତ ହରବର ନାଗୁଛେ ଗୋ ମା, ତୁଇ ମୋର୍ ବିହା କଥା କେନ୍ତା କରି ଭାବଲୁ? ଆମେ ତ ଗରିବ୍ अभी मजा आएगा ना भिड़ू। ଆମର୍ କାଣା ଅଛି? ଆମକୁ ତ ସରକାର କାଣା ଦେବା? ହେନ୍ତେ ବି ଗୋବିନ୍ଦ ବାବୁ କହୁଛନ୍, ତାର୍ ପିଲା ବି ବିହା ହେବାର୍ ଲାଗି ତୋତେ ରାଜି ହଉଛି। ଗୋବିନ୍ଦ ବାବୁ ତୋତେ ବହ କରମି ବୋଲଛନ୍। साला कर क्या रहा है यहाँ पे? ଦେଖ ରେ ନନି, ଆମର୍ କାଣା ଅଛି? ଗଣତନ୍ତ୍ର ଶାସନରେ ଆମର୍ ନୁ କାଣା ନେବା କି ଆମକୁ କାଣା ଦେବା କେଁ? ତୁଇ ଜାନିଛୁ, ଗୋବିନ୍ଦ ବାବୁ ବିନା ଯୌତୁକରେ କିନି ବିହା କରବାର୍ ଲାଗି ରାଜି ହେଇଛନ୍। ତୋତେ ଦିନେ ଖାଇବାର୍ ଲାଗି ଭଲସେ ଦେଇ ନି ପାରବାର୍। ଆର୍ ଯୌତୁକ କାଣା ଦେଇକରି ତୋତେ ବିହା କରମି ରେ ନନି? ଇ ବିହାକେ ତୁଇ ମନା କରିଦେ ଗୋ ମା। ନି ଶୁନେ ନ, ତୋର୍ ବିହା ହେନେ ଏକା ହେବା, ଆର୍ ଆସବାର୍ ତିଥିରେ ତୋର୍ ବିହା ଏକା ହେବା ନ। ନାଇଁ, ତୋର୍ କଥା ମାନି କରି ମୁଇଁ ବିହା ନି ହୁଏ। ନାଇଁ, ତୋତେ ବିହା ହେବାର୍ କେ ପଡବା। ନାଇଁ, ମୁଇଁ ପାଠ୍ ପଢମି ଆର୍ ନିଜର୍ ଗୁଡ଼େ ନିଜେ ଠିଆ ଥିମି। ବଡ଼ା ଲାଜୁଛି। ଇଟା, ଇଟା, ଦେଖ କେତେ ରାଗ ହେଇକରି ପଲେଇ ଗଲା। ଏ ପିଲାମାନେ, କାହିଁ ଯାଉଛ ରେ? ଆମେ ଆମର୍ ସାଙ୍ଗର ଇଟାର ବିହା ଅଛି, ସେ ମନ୍ଦିରକେ ଭୁଜି ଖାଇ ଯାଉଛୁ। ଓ ପୁରୋହିତ, ଇଆଡ଼କେ ଟିକେ ଆସ ତ। ମତେ କାଁ ହେଲା ଯେ ଡାକୁଛ? କାହିଁ ଯାଉଛ? ତମେ ନି ଜାନି କେଁ, ଗୋବିନ୍ଦ ବାବୁ ପୁଅ ରବି ଆରୁ ଇଚ୍ଛାର ବିହାଘର ହଉଛେ ଯେ ହେନକେ ଯାଉଛେଁ। ଓ ଆଚ୍ଛା, ଆଚ୍ଛା, ହେନ୍ତା କେଁ? ଯାଣା କହବା ଜଲଦି କହ, ମୁଇଁ ଫେର୍ ମନ୍ଦିର ଯିବାର ଅଛି। ତମେ ନି ଜାନବା, ଇଟା ବାଲ୍ୟ ବିବାହ ଆଇନ ବିରୁଦ୍ଧ ଏ। ଆର୍ ଯଦି ତମକୁ ଜେଲ୍ ଯିବାର ନାଇନ, ବୋଲେ ଘରକେ ଯାଅ। ଆର୍ ଯଦି ଜେଲ୍ ଯିବାର ଅଛି, ବୋଲେ ମନ୍ଦିରକେ ଯାଅ। ମୋର୍ ଜେଲ୍ ଯିବାର ନାଇଁ ନ ବୁଆ, କି ବିହା କରବାର ବି ନାଇଁ ନ। ମୁଇଁ ଚାଲନି ବୁଆ, ଜଲଦି ଜଲଦି ଯାଏସି ବୁଆ, ମୁଇଁ ଚାଲନି ବୁଆ। ବଡ଼ା ଲାଜୁଛି। ଏ ବୁଆ, ଏତେ ବେଲ୍ ହେଲାନ, ସେ ଗୁସେର୍ ଦେଖାନି କି ମୋର୍ ସନ୍ଦେନ ବି ଦେଖାନି। ବାପା ଗୋ, ଏତେ ଲେଟ୍ ହେଲାନ, ଏମାନେ କେତେବେଲେ ଆସବେ ଗୋ? ହଏ ରେ ଆବୋ, କାଏଁ ତ ହରବର ହଉଛୁ, ଆଉଥିବେ। କୁନ୍ଦଣୀ, କାଁ ହେଲା ଯେ ଏତେ ଲେଟ୍ ହେଲା? ସନ୍ଧି, ଇଟା ବିହା ବାରେ ମାନୁଛେ, କେତେ ବୁଝେଇ ସୁଝେଇ କରି ଆନିଛେଁ। ଲେଟ୍ ନି କରୁନ, ଚାଲ। ତମେ ଗୁସେଇ ଭଲସେ କହିଛ ତ? କେତେ ବେଲ୍ ହେଲାନ ଗୁସେଇର ଦେଖା ଦର୍ଶନ ନି ନ ବୁଆ। ମୁଇଁ ତ ସେ କଥା କହୁଛେଁ, ଏତେ ବେଲ୍ ହେଲାନ ସେ ଗୁସେଇର ଦେଖା ଦର୍ଶନ ନି ନ। ଗୋ, ଘରକେ ଯାଉ ନା, ମତେ ଭୋକ୍ କଲାନ। ଆରେ, ଟିକେ ଅଟକୋ, ଗୋସେଇ ଆଉଥିବେ ନ। ୱେଟିଂଟା ବାଧି ଯାଏସି ଲୋ। अभी मजा आएगा ना भिड़ू। ଇ ବୁଆ, କାଁ ହେଲା ଯେ? ମନା କରିଛୁ। ଇ ବିହା ନି ହୁଏନ ଆରୁ। ଇ ବିହା କାଁ ହେଲା ନି ହୁଏନ? ସରକାର ବାଲ୍ୟ ବିବାହ ବିରୋଧରେ ଅଛି, ଇ କଥା କା ତୁମେ ନି ଜାନବା? ଇଛାରେ ସାଙ୍ଗ ମଙ୍ଗନ ବି ଜାନନି ଯେ ଏଥିର୍ ଲାଗି ମୁଇଁ ପୁରୋହିତକେ ପଠେଇଦେନି। ପୁରୋହିତ ନି ଆସନ୍। ତୁମେ ଆଇଲ ତ ଭଲ୍ କଲ। ଗୁସେଇ ଟିକେ ଫୋନ୍ କର, ଜଲଦି ବିହା କାମଟା ସରେଇଦେମା ନ। ତମେ ମାଟେ ହେଇକରି ଛୁଆ ଜୀବନକେ ବରବାଦ କରୁଛ, ମୁଇଁ ତ ତମକୁ ବୁଝି ନି ପାରବାର୍। ତୁମେ କାଣା କହୁଛ, ମୁଇଁ କିଛି ବୁଝି ନି ପାରବାର୍। ଛୁଆ ବେଲୁ ବିହା କଲେ ତାର୍ ଜୀବନ ପ୍ରତି ବିପଦ ଅଛି। ତାହାକେ ରୋଗ ବେମାର ହେବା, ତମେ କେନ୍ ଜାନି? ସରକାର ନିୟମ କରିଛେ, ପିଲା 21 ଆର୍ ଟୁକେଲ ମାନଙ୍କର 18 ବରଷ ନି ହେବାର ତକ୍ ବିହା କରା ନି ଯାଏ। ଜବରଦସ୍ତି ବିହା କରବ ବେଲେ ସମସ୍ତଙ୍କୁ ଜରିମାନା ଆର୍ ଜେଲ୍ ଯିବାକେ ପଡବା। ଇଟା କାଁ ତମେ ନି ଜାନି? ଯଦି ଇ କଥା ନି ମାନଲ ବେଲେ ମହିଳା ଓ ଶିକ୍ଷା ବିକାଶ ଅଧିକାରୀ ମାନଙ୍କୁ ବାଲ୍ୟ ବିବାହ ନିଷେଧକାରୀ ମାନଙ୍କୁ ଡାକିବା ପାଇଁ ଚେଷ୍ଟା କରିବି। ହେ ମରବା ହେ, ହେ ପାଗଲ। ଦେଖ, ଆମେ ତ ଗରିବ ଲୋକ, ମୁଇଁ ତ ଇଚ୍ଛା କେନ୍ ଯୌତୁକ ଦେଇ ନି ପାରେ, ହେଥିଲାଗି ମୁଇଁ ବିହା କରିଦେଇଛେଁ। ଏମାନଙ୍କର ପରିସ୍ଥିତି ଦେଖିକରି ଆଜିକା ମୋର୍ ପୁଅକେ ବିହା ହେବାରେ ରାଜି ହେନି। ଦେଖ ଗୋବିନ୍ଦ ବାବୁ, ବାଲ୍ୟ ବିବାହକେ ଗ୍ରହଣ କରବାଟା ଉଚିତ ନୁହେଁ ସେ। ଦେଖ ମାଳତୀ ଦେବୀ, ତମେ ଇ ଛୁଆମାନଙ୍କର ଖେଲବାର ବୁଲବାର ଟାଇମରେ ଏମାନଙ୍କର ଜୀବନ ବର୍ବାଦ ନି କର। ଝିଅମାନେ ପାଠ ପଢିକି ନର୍ସ, ଡକ୍ଟର ସବୁ ହେଇପାରୁଛନ୍ତି। କାଣା କହୁଥିଲି କି ଯେ ଦିଦି? ଆର୍ କହ, ଇଛାର କଥା, ସେ ନିଶ୍ଚୟ ପାଠ ପଢିକରି ବଡ ମନୁଷଟେ ହେବା ଆର୍ ତମକୁ ସେଥିର୍ ସମ୍ଭଲେଇ ପାରବା। ତମେ ଠିକ୍ କହୁଛ, ତମେ ଠିକ୍ ବେଲକେ ଆସିକରି ମୋର୍ ଝିର୍ ଜୀବନ ରକ୍ଷା କଲ। ତମେ ଗୁଟେ ବାପା ହେଇକରି ଗୁଟେ ପୁଅର୍ ଜୀବନକେ କେନ୍ତା ନଷ୍ଟ କରୁଛ? ମୁଇଁ ତ ଇ ରବିର ଭବିଷ୍ୟତ କଥା ଭାବି ନି ଥି। ମୁଇଁ ଇ ମା ଝିର ଅବସ୍ଥା ଦେଖିକରି ରବିକେ ବିହା କରିଦେମି ବୋଲୁଥିନି। ଠିକ୍ ବେଲକେ ଆସିକରି ମୋର୍ ଝିର ଭବିଷ୍ୟତର ବାଟ ଦେଖାଲ। ମୁଇଁ ସବୁ ବାପା ମା ମାନଙ୍କୁ ଅନୁରୋଧ କରୁଛେଁ, କିଏ କେବେ ବି ବାଲ୍ୟ ବିବାହ ନି କରବ। ସମସ୍ତଙ୍କୁ ଆମେ ଅନୁରୋଧ କରୁଛୁ, ବାଲ୍ୟ ବିବାହ ବନ୍ଦ କର।